ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଉ ଇହାଚିନି ଗଧା ପୁଧା ସବୁ ସରଲାନ। ଆଜି ଯେନ୍ଟା ଅଛେ ଆମର୍ ଗଙ୍ଗା ଭୁଜି। ତ ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଜୁଡ଼ି ହଉଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା କଣ୍ଟିନ୍ୟୁ କରିଥାନ୍। ଆଉ ଇହାଚିନି ଗଧା ପଧା ପୂଜା ପାଠ ସବୁ ସରଲାନ। ଆଉ ନାନୀମାନେ ଇଟିଲି ବନଉଛନ୍, ଚାଲୁନ୍ ଦେଖମା। ନାସ୍ତାଟା ଘରେ ବନେଇ ଦଉଛନ୍। କାଣା ହଉଛେ କି 12 ବଜେ ଭୁଜି ଅଛେ, ତ ଯେନ୍ମାନେ ଆସ୍ବେ ଘରକେ, ଆମର୍ ଘରର୍ ଲୋକବାକ ଯେନ୍ମାନେ ଆସ୍ବେ ଖାଇବେ, ଆଉ ଇଟିଲି ଉଟଲା ଖାଇବେ ଆଉ ଯିବେ। ହେନ୍ତା ସେଥିର୍ଲାଗି ଆମେ ଘରେ ନାସ୍ତା ବନେଇ ପକେଇଛୁଁ ଇଟିଲି। ନାନୀମାନେ ବନଉଛନ୍ ଆଉ କାଣା କାଣା ବଟା ହେବା ଯେ ଭୁଜିଟା ଆନିକିରି ଦେଲେନ। ତ ଚାଲୁନ୍ ହେଟା ବଟା ଘସା କରିଦେସୁଁ, ତାପରେ ଯାଇକି କାମ୍ ଧନ୍ଦା ସରବା। ବଟା ଘସାଟା ତାଙ୍କୁ ଦେଇଦେଲେ ନେ ସବୁ ଗ୍ରାଇଣ୍ଡର୍ କରିକିରି ସେମାନେ ସେନେ ରନ୍ଧା ବଢ଼ା କରବେ। ତ ଭିଡ଼ିଓଟା କଣ୍ଟିନ୍ୟୁ କରିଥୁନ୍। ଆଉ କିଏ ବି ଧର୍ମଶାଳାକେ ନାଇଁ ଦେଖି, ଯାହା ବି ଆମର୍ ଲୋକବାକ ଯାହା ବି ଅଛନ୍, ତ ସମସ୍ତେ ଫୋନ୍ କରୁଛନ୍, ତ କେନ୍ ଆଡ଼େ ଅଛି, କାଣା ଅଛି ବୋଲିକରି, ଜାଗା କେନେ ବୋଲି। ତ ଚାଲ, ଆପଣମାନେ ବି ଟିକେ ଦେଖି ଆସ୍ବେ। ଆଉ ଥରେ ଦେଖେଇଥିଲି ରାତିରେ, ଭିଡ଼ିଓଟା ଯାଇଥିଲା ବିହା ଭୁଜିକେ ଗୁଟେ, ତ ଏଇ ଜାଗା ଏକା, ସେଇଠାନେ ଏକା ଭୁଜି ଦଉଛୁଁ। ଆମ ଘର୍ ପାଖେ ହଉଛେ, ସେଥିର୍ଲାଗି ସିଆଡ଼େ ଭୁଜି ଦଉଛୁଁ। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ହଁ, ଏଇଟା ଦେଖୁନ୍, ଆନଲେନ ବାଟବାର୍‌କେ ଯେନ୍ଟା କି ଦିଆହେବା ତରକାରୀ ମାନକୁ। ତ ଏଇଟା ବତୁରେଇ ଦେଇଛନ୍ ମଗଜ ଆଉ ପୁସ୍ତକକେ। ଏଇଟା ମୁଇଁ ସବୁ ରେଡ଼ି କରିଛେଁ, ଯେନ୍ଟା କି ଜାଗର, ତାଙ୍କର୍ ଫଟୋ ଫୁଟା ସବୁ ଅଛେ। ଆର୍ ନାନୀମାନେ ଲେସୁନ୍ ଏଟାକେ ଛଡ଼ଉଥିଲେ, ତ ଲେସୁନ୍ ଆଉ ଅଦାକେ ଗ୍ରାଇଣ୍ଡର୍ କରାହେବା। ଆଉ ଏଇଟା ମାନେ ଆମେ ଯେନ୍ଟା ହେଲେ ଘରେ ଅଛେ, ସବୁକେ ବାଟି ବୁଟା କରି ପଠେଇଦେମୁ। ଆର୍ ରନ୍ଧା ବଢ଼ା ତ ଆଗୁ ହେବା ନା ଜଲ୍ଦି। ଆର୍ ଇଟଲି ବି ସରଲାନ, ଇଟଲି ଚଟନି ସବୁ ରେଡ଼ି ହେଇସାରଲାନ। ବାକି ଲୋକ୍ ଆସବାର୍ ଅଛେ, ଯେନ୍ମାନେ କି ନାଇଁ ଦେଖି ଧରମଶାଲା, ମୁଇଁ କହି ସାରଲିନ, ଇନ୍ କେସ୍ ଅଫ୍ ଆସବେ ଘରକେ, ଘରୁ ହେଇକିରି ସେନକେ ଯିବେ। ତ ଚାଲୁନ୍, ଛୁଆମାନେ ସମସ୍ତେ ଖାଇସାରଲେନ, ଖାଲି ଆମେ ବଡ଼ ଲୋକମାନେ ଅଛୁଁ, ଖାଇବାରଟା ବାକି। ତ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ତୁଇ ବାହାରଲୁ ନା, ନା? ହଁ, ଯା ବାହାରକୁ ଯା। ତ ଇହାଚିନି ସମସ୍ତେ ବାହାରି ସାରଲେନ, ଛୁଆମାନଙ୍କର ଗୁଧା ପଧା ବି ସବୁ ସରଲାନ, ରେଡ଼ି ହେଇ ସାରଲେନ। ଦେଖୁନ୍, ଫୋନ୍ ଦେଖୁଛେ, ଟିକେ ଟାଇମ୍ ପାଇଲେ ଫୋନ୍ରେ ଲାଗି ପଡୁଛନ୍। ଗାଡ଼ି ଓ। କାଣା କାଣା କହୁଛେ ମିଲ୍କି ଜାଏ, ତାର୍ କଥା ବିଲକୁଲ ବି ବୁଝି ନି ହେବା। ତ ସମସ୍ତେ ଖାଇ ଖୁଆ ସାରଲେନ, ଖାଇ ପିଆ ବି ସରଲାନ, ଖାଲି ମାଁ ଖାଇବାଟା ବାକି ଅଛେ। ଦେଖୁନ୍, ଶାଗଟା ଯେନ୍ ମଗେଇଥିଲା, ପିନ୍ଧି ପକେଇଛେ ଆଜି। ତୁଇ ବାହାରଲୁ ନ କେଁ? ତୁଇ ବାହାରଲୁ ନ କେଁ? ଟିକେ ଇଏ ହେଇଦେବା। ଟିକେ ହେଇଛେ। ଖାନା ଖାଇସାରଲୁ ନ? ଖାଇସାରଲୁ ନ? ଖାଇସାରଲୁ ନ? କହିଦେ। କହିଦେ, ଖାନା ଖାଇସାରଲୁ କେଁ? ଖାନା ଖାଇସାରଲାନ ମିଲ୍କି। ଆଜି କେନ୍ତା କରବା କିଏ ଜାନେ ବେଲାର ଖାନା। ଭୁଜିର ଭାତ ଖାଇଦେବୁ ନା ହେଁ? ହେଇ। ଭୁଜିର ଭାତ ଖାଇବା, ତାପରେ ମୁଇଁ ଖା ପିଆ କରସି। ଇଟିଲି ଖାଇଲୁ ଆରେ? ସମସ୍ତେ ବାହାରି ସାରିଲେନ, ଯାଇ ବି ସାରିଲେନ ଅଧା ଛୁଆମାନେ। ଇନଟା ପାଖଟା ପାଖେ ନା ଯାଉଛନ୍ ଆଉଛନ୍। ତ ଇଟା ଦେଖୁନ୍, ଭଞ୍ଜାମାନକୁ ଗୋଡ଼ ଧୋଉଛନ୍ ଆର୍ ସେମାନେ ପୁରା ଲାଜେଇ ହେଇଯାଉଛନ୍ ଗୋଡ଼ ଧୋଇବା ଆସ ବେଲକେ। ଆର୍ ସେ କାଲିଆ ତ ଠିଆଡ଼ି ହିଁ ନାଇଁ ହେବା। ତ ଇ କାମଟା ଇନେ ପଟେଇ ଦେବାର୍ କଥା। ଆର୍ ସେନେ ବେଶୀ ଭିଡ଼ ହେବେ ବି, ଯେନ୍ମାନେ ଆଇବେ ଯିବେ ନି, ସେମାନେ ଗୋଡ଼ ହାତ ଧୋଇବେ। ତ ସେଟା ଆମର୍ ଭଞ୍ଜାକେ ଧୋଇବେ, ତ ସେଥିର୍ଲାଗି ଇମାନଙ୍କୁ କହିଲେ ତୁମର୍ ଭଞ୍ଜାକେ ତୁମେ ଧୋଇ ଦିଅ। ତ ହେନ୍ତା କହୁଛନ୍, ଇଟା ଝନେ ଧରିଛନ୍ ଆର୍ ଝନେ ମଖଉଛନ୍, ସେ ବିଲକୁଲ ବି ଠିଆ ନାଇଁ ହଉଥେଁ ପିଢ଼ା ଉପରେ। ତ ଆମେ ସମସ୍ତେ ହେଟା ଦେଖୁଥିଲୁ, ଦେଖୁନ୍ ସବ୍ ଠିଆ ହେଇଛୁଁ। ଆଉ ଏତେ ବେଲେ ମୋର୍ ନାନୀ, ମୋର୍ ଗଇଁ, ତାଙ୍କର୍ ଘରର୍ ଲୁକେ ସମସ୍ତେ ଆସି ବି ଆସିଥିଲେନ, ଆସି ଯାଇଥିଲେନ ତାର୍ ମାନେ। ତ ସେମାନେ ଧରମଶାଲା ନାଇଁ ଦେଖିନ୍, ତ ସମସ୍ତେ ଘରକେ ଆସିଛନ୍। ଆର୍ ସେମାନେ ଖୁଆପିଆ କରୁଛନ୍, ତାଙ୍କୁ ଚାହା ନାସ୍ତା ଦିଆହେଇଛେ, ଇଟଲି ଯେନ୍ଟା ଖାଉଛନ୍ ସେମାନେ। ଆଉ ଏତେ ଖାଉଛନ୍, କେତେ ଜଣ ନାଇଁ ଖାଇବା, ଚାହା ପିଉଛନ୍। ଆଉ ଏଇଟା ଦେଖୁନ୍, ଆଧ୍ୟାକେ ଧୁଆ ହଉଛେ। ଆଧ୍ୟା ବହୁତ ଖୁସି ହେଇଯାଉଥିଲା ଗୋଡ଼ ଧୋଇଲା ବେଲେ ନେ। ସେ ମତେ ମଖ ମା, ମତେ ଚନ୍ଦନ ମଖା ବୋଲୁଥିଲା, ତ ମୁଇଁ ଫେର୍ ମିଲ୍କିକେ ବି ମଖେଇଦେଲି ଟିକେ। ତ ହେନ୍ତା ହଉଛେ, ଦେଖୁନ୍, ଆଗେ ଠିଆ ହେଇଛେ ଆର୍ ଏନ୍ତା ହସ୍ବା ଏନେ କହ, ମତେ ଚନ୍ଦନ ଦିଅ, ଫୁଲ ଦିଅ କରୁଥିଲା। ତ ସେ କାଁ ଜାନେ କହ ଛୁଆଟେ। ତ ଆଦିକେ ଫୋନ୍ କରାହେଇଥିଲା, ଆଦି ସ୍କୁଲ ଯାଇଥିଲା, ତ ଆଉ କିଏ ବି ନା ଆସିଥେଁ ତାଲି ଘରକେ। ସମସ୍ତଙ୍କୁ ତ କୁହା ହେଇଥିଲା, କିଏ ବି ନା ଆସିଥେଁ। ଆର୍ ଯେନ୍ ହସି ନି, ସମସ୍ତେ ହସନ୍, ବହୁତ କ୍ୟୁଟ୍ ଦିଶୁଥିସି, ସୁନ୍ଦର ଦିଶୁଥିସି ଆମର ଆଧ୍ୟା ସତେ। ତ କାଣା କରବ, କେନ୍ତା ସୁନ୍ଦର ଦିଶୁଥିସି। ଆଉ ତାର୍ ହସୁଥିବା ଯେ ନା କହନ, କେତେ ଲାଡ଼ କରୁଥିସି। ଆଉ ଏଇଟା ମୋର୍ ନାନୀ ଦେଖୁନ୍ ଗୋଡ଼ ଧୋଉଛେ। ଏଇଟା ମୋର୍ ଭଞ୍ଜାକେ ଧୋଇବେ ସମସ୍ତେ, ତାଙ୍କର୍ ଶାଶୁ ଘରେ ବି ଆସିଲେନ, ତ ସେମାନେ ବି ଧୁଆ ଧୁଇ କରିଦେବେ ଏଠାନେ। ଆଉ ଇନା ସଭେ ଦେଇଦେମୁ ବୋଇଲେ, ଆଉ ଇନା ଦେଇଦେଲେ, ଆଉ ଗୋଡ଼ ଗୁଡ଼ା ଧୋଇଦେଲେ ଆଉ ଗଲେ। ତ ହେନ୍ତା ହେଇଛେ। ଆଉ ସମସ୍ତେ ଖୁଆ ପିଆ ସାରିଲେନ, ଆମେ ଯିବାର୍କେ ବି ବାହାରି ପଡ଼ଲୁନ ସେନ୍କେ ଧରମଶାଲାକେ। ଆଉ ଦେଖୁନ୍, ସବୁ ସମସ୍ତେ ଯେଇ ବି ନାଇଁ ହୁଏ, ଯେନ୍ଟା କି ଇନକେ ସମସ୍ତେ ଆସୁଛନ୍ ସେନ୍କେ ଦେଖି ନାଇଁ, ତ ଇନେ ଆମକୁ ରହେବାର୍କେ ପଡ଼ଲା ଘରେ। ଇଟା 12, 12:30 ବାଜି ଯାଇଥିଲାନ ଏତେବେଲେ। ଛୁଆ ପିଲା ସମସ୍ତେ ଦେଖୁନ୍ ଯିବାର୍ ଆଇବାର୍ କରୁଥାନ। ଆମର୍ ନାନୀ ମୋର୍ ଗଇଁ ଦେଖୁନ୍ ଧୁଇ ସାରିଲେ ତ ଠିଆ ହେଇଛନ୍। ଆମର୍ ନାନୀ ଘରେ 10:30 ବଜେ ବି ଆସି ସାରିଥିଲେନ, ପହଞ୍ଚି ଯାଇଥିଲେନ, ତ ସେମାନେ ଚାହା ନାସ୍ତା ଖାଇ ସାରିଥିଲେନ ଏଟା। ଆଉ ମୁଇଁ ବି ହେଟା ଖାଇଲି। ତାଙ୍କର୍ ଆସ୍ବାର୍ ଆଗରୁ ଆମେ ଖୁଆ ପିଆ ସାରିକି ନେ ଘର ଲୁକେ ସମସ୍ତେ ମଜା ଘସା ସବୁ ସାରି ଦେଇଥିଲୁନ। ଆଉ କାମ୍ ଧନ୍ଦା ଯାହା ବି ଥିଲା ସବୁ ସରି ଯାଇଥିଲାନ। ତ ଇଟା ଦେଖୁନ୍, ତାଙ୍କର୍ ଘରର୍ ଲୁକେ ଆଇଛନ୍, ଶାଶୁ ଘରର୍ ଲୁକେ। ତ ମାମୁଁ ଶଶୁର୍, ମାନେ ମାମୁଁ ଶଶୁର୍, ତାଙ୍କର୍ ଶଲା ହେନ୍ତା ଆଇଛନ୍। ଆଉ ଇଟା ଦେଖୁନ୍, ସବୁଆଡ଼େ କବାଟ୍ ଖାପବାର୍ ଅଛେ ଆମକୁ, ଆଉ ସମସ୍ତେ ବାହାରିକି ଠିଆ ହେଇଛନ୍। ଇମାନେ ଯାଉଛନ୍ ମୋଟର୍ ସାଇକେଲ୍ ମାନକୁ, ଟେମ୍ପୋ ମାନକୁ, ତ ହେନ୍ତା ଦେଖିକରି ଯାଉଛନ୍ ସେନ୍କେ। ଟେମ୍ପୋ ବି ଆଇଛନ୍, ତ ସେନ୍କେ ଯିମୁ। ଏଟା ମୋର୍ ନାନୀ ଦେଖୁନ୍, ଠିଆ ହେଇଛେ, ମୋର୍ ନାନୀ, ମୋର୍ ଗଇନ୍ତି ଦୁଇ ଲୋକ୍ ଅଛନ୍। ଆମେ ପହଞ୍ଚି ଆଇଲୁନ, ଇଟା ଦେଖୁନ୍, ଧରମଶାଲାକେ। ଆର୍ ଧରମଶାଲା ଆସ୍ଲା ବେଲେ ପହଞ୍ଚି ଆସିଛୁଁ, ବାକି ଏତେ ବେଲେ ନି, ଆଗରୁ ଆସିଥିଲୁନ। ଆଉ ଇଟା ଦେଖୁନ୍, 2 କି 2.5 ବାଜଲା ଯେ ମିଲ୍କି ଶୁଇ ପଡ଼ଲା। ସେ ଏକଲା ପୁରା, ସେ ମଦ ପିଇଲେ ଯେନ୍ତା ହଉଥିସନ୍ ଲୋକମାନେ, ହେନ୍ତା ହଉଥାଏ। ଆଉ ଇଟା ମୋର୍ ଭାଇ, ମୋର୍ ମାମୁଁ ସମସ୍ତେ ବସିଛନ୍ ଖୁଆ ପିଆ ସାରିକରି। ଆଉ ପ୍ରାୟ ଲୋକ୍ ଖାଇ ସାରିଲେନ, ଖାଲି ଆମେ ଘରେ ଘରେ ଅଛୁଁ। ଆମେ କାଣା କି ଜୁଗିଛୁଁ ଆମର୍ ପଡ଼ା ଲୋକକୁ, ଯେନ୍ ମାନେ ଆସ୍ବେ ଯିବେ, ତ ସେଥିର୍ଲାଗି ସେମାନେ ଖାଇ ପିଇକରି ଯାଇ ସାରିଲା ଯାଇକରି ଆମେ ଖାଏମୁ। ତ ଇଟା ଯେତେ ବି ଆସିଥିଲେ ଆମର୍ ଲୋକ ବାକ ସମସ୍ତେ ଖାଇଲେ। ଆଉ ତାଙ୍କୁ ଜଲ୍ଦି ଟିକେ ବି ଖ ବଲା ହେଲା, କାଣା କି ସେମାନଙ୍କର୍ ବସ୍ ମାନେ ଅଛେ, ତ କି ବସ୍ରେ କି ଟ୍ରେନ୍ରେ ତ ହେନ୍ତା ଯିବେ, ଯେନ୍ଟା କି ମୋର୍ ଭଞ୍ଜାର ଶାଶ୍ ଘର୍, ତାଙ୍କର୍ ଶାଶ୍ ଘର୍ଟା ଦୁରିଆ ହଉଛେ, ଯେନ୍ଟା ଅନୁଗୁଳ, ରେଢ଼ାଖୋଲ୍ ହାଡ଼େ ଯିବେ। ତ ସେଥିର୍ଲାଗି ତାହାଙ୍କୁ ଜଲ୍ଦି ଟିକେ ଖୋଇକରି ବଟାବାର୍ ଅଛେ, ତାହାଙ୍କୁ ଫେର୍ ଛାଡ଼ି ଯିବାର୍ ଅଛେ ଷ୍ଟେସନ୍ ମାନଙ୍କୁ। ତ ହେନ୍ତା ହଉଛେ। ଇଟା ଖୁଆ ପିଆ ସମସ୍ତେ କରୁଛନ୍, ଆମର୍ ଛୁଆମାନେ ବି ବାଣ୍ଟି ଲାଗିଲେନ, ଲାଗୁଛନ୍। ଆଉ ବେଶୀ ହେନ୍ତା କିଛି ନାଇଁ ହୁଏ, ଯେନ୍ଟା କି ଦାଏଲ୍ ଭାତ୍ ତରକାରୀ ଆରୁ ଦହି ବୁନ୍ଦି, ଖିରି ଆର୍ ରସଗୁଲ୍ଲା ହେତି ହେଇଥିଲା। ଆଉ ଇଟା ଦେଖୁନ୍, 5, 5:30 ବଜାର ଟାଇମ୍, ମଜା ଘସା ସବୁ ସରିଗଲା। ଆଉ ଇନେ କହୁଥିଲେ କି ରଡ଼ୁଥିଲେ, ତ ସେଥିର୍ଲାଗି ଆମେ ଟିକେ ଇଫାଲେ ଆସିଥିନୁ। ଇ ମାଉସୀ ମାନେ ଯେନ୍ ଥିଲେ କାମ୍ କରାଲୋ, ସେମାନେ ଖଲି ଦନା ଅଛେ ତାଲି ବୋଲିକି ରଡ଼ୁଥିଲେ। ଯେନ୍ମାନେ ଜୁଗସନ୍ ସେମାନେ କହୁଥିଲେ, ତ ତାହାଙ୍କୁ କହିଦିଅ, ଆମେ କହିଲେ ଖିଯିବେ, ତ ତାହାଙ୍କୁ କହିଦିଅ, ତ ସେମାନେ ଫିକି ଫୁକା କରି ଯିବେ, ପଇସା ନେବେ ଆଉ ବୋଲୁଥିଲେ। ତ ସେଟା ସତ୍ କଥା, ସେଥିର୍ଲାଗି ଆମେ ଘା ଭିତରକେ ଇଟା ରାଉଣ୍ଡ କରି ଗଲୁ, ଯେନ୍ଟା କି ଭାଏଲ୍ କେନୁ କାଣା କାଣା ଅଛି କାଁ ବୋଲିକରି। ତ ସେ ମାଉସୀ ହେଟା କହୁଥିଲେ। ତ ଆମେ ତାହାଙ୍କୁ କହିଯାଇଥିଲୁ କି ତମେ ସବୁ ସଫା କରି ଫିକି ଦିଅ ଆଉ ଆସ ବୋଲି। ତ ସେମାନେ ହଁ କହିଲେ, ଏଟା ଫିକା ଫିକି କଲେ। ଆଉ ତାପରେ ଆମେ ହେଟା ଭଟ୍ଟାକେ ବାହାରିଲା ବେଲକେ ନେ ଭଟ୍ଟାରେ ସବୁ ଗୁଟେ ମଉସାଟେ ଜୁଗିଛନ୍ ଯେ ନେ ସବୁ ପୁରା ସଫା କରିଦେଇଛନ୍। ଚୌକି ଟେବୁଲ୍ ଯାହା ବି ଥିଲା ସବୁକେ ପୁରା ଥାକ୍ ମାରିଥିଲୁ ଆଉ ବହୁତ ସୁନ୍ଦର ଦିଶୁଥିଲା ଏତେବେଲେ। ଆଉ ସାଙ୍ଗେକେ ଦେଖୁନ୍, ପୁରା ସୁନସାନ୍ ହେଇଗଲା, ଯେନ୍ଟା ଅଧା ଘଣ୍ଟା ଆଗରୁ ତାମାନେ ଯେନ୍ ତାମାନେ ଗଜଗଜେଇ ଯାଉଥିଲା ବସନ୍ ହେନ୍ତା। ତ କେତେ ହୋ ହାଲ୍ଲା ହୋ ହାଲ୍ଲା ହେଇଯାଉଥିଲା, ଆର୍ ଅଧା ଘଣ୍ଟା ପରେ ପୁରା ସୁନସାନ୍ ହେଇଗଲା। ତ କେନ୍ତା ଲାଗୁଥିବା କହ? ତ ଇଠାନେ ନେ ଆମେ ଟିକେ ବସ୍ନୁ ହେଟା, ମୁଇଁ ତ ବସିଥିଲି, ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗୁଥାଇ। ତାମାନେ 5, 4:30 ବାଜି ଯାଇଥିଲାନ ଖାଇବାଟା, ତ ହେନ୍ତା ହେଇଥିଲାନ। ଇଟା ଗେଟ୍ଟା ଦେଖୁନ୍, ଇନେ ରହୁଛନ୍ ସେମାନେ, ଜୁଗୁଛନ୍। ଆମର୍ ଗ୍ୟାସ୍ ଗୁସା ବି ସବୁ ବାହାର୍ କରାହେଇଛେ, ତ ସେଟା ମାନେ ସବୁ ଧରିକରି ଆମେ ଯିମୁ। ଦେଖୁନ୍, ଆମେ ଏତେ ନ ଅଛୁଁ, ଚାର୍ ଜଣ ଅଛୁଁ। ଆମେ ଆସ୍ନୁ ବି ଲାଷ୍ଟ, ଆର୍ ଯିମୁ ବି ଲାଷ୍ଟ, ହେନ୍ତା ହଉଛେ। ସବୁ ଜିନିଷ୍ ପ୍ୟାକିଂ କରିକିରି ପଠାବ, ତାପରେ ଦେଖା ଚାହାଁ କରବ, ତାପରେ ଯିବ। ଘରେ ବି ହେନ୍ତା ହେଲା, ସମସ୍ତଙ୍କୁ ଆସିକରି ଚାହା ପାଏନ୍ ନାସ୍ତା ଦେଇକରି ତାପରେ ଲାଷ୍ଟକେ ବି ଆସ୍ନୁ। ତ ଚାଲୁନ୍, ଘରେ କଥା ହେମା, ପହଞ୍ଚିସି। ଆଉ ଆମେ ଇହାଚିନି ପହଞ୍ଚି ଗଲୁନ ଘରକେ, ଯେନ୍ଟା 5:30, 6 ବାଜଲାନ। ଆଉ ମୋର୍ ଭାଇ ଆର୍ ମୋର୍ ମାମା ଥିଲେ, ତ ଆମେ ଆସ୍ବାର୍ ତକ୍, ଆମେ ଆସ୍ଲା ପରେ ଯାଇକିରି ଗଲେ। ଆଉ ସମସ୍ତେ ଗଲେନ, ଖାଲି ମୋର୍ ଭଞ୍ଜା ଘର ସେ ମୋର୍ ଭାଞ୍ଜି, ତାଙ୍କର୍ ମଝିଆ ନାନୀ ଆଉ ତାଙ୍କର୍ ମା କରି ଅଛନ୍। ତ ସେମାନେ ସକାଲେ ବସ୍ରେ ଯିବେ। ତାଙ୍କର୍ ବସ୍ ନାଇଁ ଥି ଆଜି, ତ ସେମାନେ କାଲି ସକାଲୁ ଯିବେ। ବାକି ସମସ୍ତେ ଗଲେନ। ଚାଲୁ, ରନ୍ଧା ବଢ଼ା ଷ୍ଟାର୍ଟ ହେଇଯିବା। ବେଶୀ ଏତେ କିଛି ନାଇଁ ଅଗଲି, ଏନ୍ତା ଖାଲି ଖିରି ନ ଅଗଲିଛେ। ଦେଖସି ଟିକେ, ନିଆଁ ବି ଜାଲି ଦେଇଛେଁ ଭାତ୍ ଟିକେ। ତ ଇଟା ଆସ୍ଲା କି ଭାତ୍ ବସେଇଛେଁ ମୁଇଁ, ପଖାଲ୍ ଭାତ୍, ଯେନ୍ଟା ସମସ୍ତେ ନି ପଖାଲ୍ ଖାଏମୁ ବେଲେ ତ ମୁଇଁ ପଖାଲ୍ ଭାତ୍ କରି ପକଉଛେଁ, ଆଉ ଅଧାକେ ସୁଖା କରିଦେମି। ବାସନ୍ ସାର୍ ମୁହଁ ମୁହାଁ ଧୁଇଥିଲି, ଫେର୍ ବି ଝାଲ୍ ଦେଇଦେଲାନ, ସେଥିର୍ଲାଗି ବୋଲି ମୁଇଁ କାଞ୍ଚି କୁଞ୍ଚା ବି ନାଇଁ ହେବା, ଯେନ୍ଟା ଫ୍ରେଶ୍ ନି ହେବା ତାଲି। ଭାତ୍ ଭୁତା ରାନ୍ଧି ସାରିଲେ ତାପରେ ଯାଇକିରି ହେମି। ଆଉ ଫେର୍ ତ ନିଆଁରେ ଦେଖୁନ୍ ରହା ପଡ଼ବା ଭାତ୍ ରାନ୍ଧବା ତ, ସେଥିର୍ଲାଗି ମୁଇଁ ଭାତ୍ ଉହ୍ଲେଇ ସାରସି, ତାପରେ ମୁଇଁ କାଞ୍ଚି କୁଞ୍ଚା ହେମି, ବାକି ସବୁ ହେବା ଗ୍ୟାସ୍ ହିଟର୍ରେ। ତ ଚାଲୁନ୍, ମୋର୍ ଛୁଆମାନେ ବି ହେତନୁ ପଢ଼ି ଗଲେନ, ସାନ୍ଟା ନାଇଁ ଯାଇ, ମୋର୍ ଦୁକୁଛେ ବଏଲା ଆଉ ବଡ଼ଟା ଯାଇଛେ, ଖାଇ ଖୁଆକି ଯାଇଛେ। ତ ଚାଲୁନ୍, ଆଜି ଭିଡ଼ିଓଟା କେନ୍ତା ଲାଗଲା ବତାବେ। ଯଦି ଭିଡ଼ିଓଟା ଟିକେ ବି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ଚ୍ୟାନେଲ୍ରେ ନୂଆ ଅଛନ୍, ସପୋର୍ଟ ବି ଟିକେ କରିବେ। ମୁଇଁ ରଖୁଛେଁ, ଜୁହାର, ଜୟ ମା ସମଲେଇ।